ଜୟ ଜୟ ଶ୍ରୀରାମ ସବୁ ଭାଇ ବହେନ ମାନକେ। ଆଉ ମୁଇଁ ଷ୍ଟାର୍ଟ କଲି ଆମର ବ୍ଲଗ୍ସ। ଦେଖୁଛ ତ, ଇଣ୍ଟ୍ରୋ ବି ନେଇ ନି ପାରଲି, ଏତେ ଭିଡ଼ ଥିଲେ ରାମନବମୀରେ। ଇଣ୍ଟ୍ରୋ ପଛେ ଦେଖମା, ପହଲା ପ୍ରସାଦ ମିଲୁଥିଲା ବେଲେ ମୁଇଁ ଭାବଲି ଖାଇ ପକାସି। ଆଉ ଇ ଲାଇନ ଦେଖିକରି ତୋର ବୁଆ, ଫିର ବି ହିମ୍ମତ କଲି, ଗଲି, କାଏଁ ମୋର୍ ଭାଇ ମାନକର୍ ସେ ଭେଟ ହେଇଗଲି ଟିକେ, ଇମାନେ ଥିଲେ ମିଲବା ବୋଲିକରି। ବଟ୍ ଦେଖି ପାରୁଛ ଏ ଦୃଶ୍ୟ, ଇଟା ଦେଖଲା ପରେ ଆଉ ହିମ୍ମତ ନାଇଁ ହେଲା। ତ ମୁଇଁ ଆଗକେ ବଢ଼ିଗଲି, ଯେନ୍ତା କି ବଢ଼ିଗଲି। ଆଉ ଭିଡ଼, ରାମନବମୀ ଯଦି ଝାରସୁଗୁଡ଼ା ଭିଡ଼ ନି ହେବା ବେଲେ କାଁ ଜାଣିଛ? ଗଲା ବେଲେ ଏନ୍ତା ଗୁଟେ ବନମନୁଷଟେ ଦେଖିଲି ବାଟେ, ଓ ମାଇ ଗଡ୍! ଆଉ ସବୁଥିରୁ ମେନ୍ ଜିନିଷ ହେଲା ଫ୍ରେଣ୍ଡସ୍, ରାମନବମୀରେ ହନୁମାନ ମାନଙ୍କୁ ଯଦି ଦେଖିଲେ ଖୁସି ଲାଗିସି। ଆଉ ଦେଖିପାରୁଛ, ପୁଲିସ ପ୍ରଶାସନ ବି କେତେ ବଢ଼ିଆ ଆମକୁ ସପୋର୍ଟ କରିଥିଲେ। ଆଉ ସବୁଥିରୁ ଷ୍ଟାର୍ଟ ହେଲା ଆମର ସାଂସ୍କୃତିକ ବାଜା ଦୁଲଦୁଲିରୁ। ଆଉ ତାରପରେ ସଡନ୍ ଏଟା ଗୁଟେ କାଁ ଗୁଟେ ପାଗଲା ଷଣ୍ଢ ବାଗିର ଏଟା ଜାନବରଟେ ହେଲା। ତାରପରେ ତିତଲି ମାନଙ୍କୁ ଦେଖିପାରୁଛ ତ, ଦେଖୁଛ କି ନି ବୁଆର, ଏଟା ବଉରା ହେଇଗଲାନ କାଁ ଲେଖା ଲାଗୁଛେ। ତ ଫ୍ରେଣ୍ଡସ୍, ଏନ୍ତା ବଉରା ବଉରା ଚିଜ ଦେଖି ସାରିଲା ପରେ ଆମର GRM ଦାଦା ବେସ୍ ବେସ୍ ହେଲା ଯେ ଗାଇ ଗାଇ କରି ବାଟେ ଯାଉଥିଲେ, ଆମେ ଦେଖି ପକାଲୁ। ଆଉ ସମସ୍ତଙ୍କର ଭାଗ୍ୟ ତ ନି ଥାଏ ଇଟା ଦେଖବାର୍ ଲାଗି, କେନ୍ଟା କି ଗଙ୍ଗା ଆରତି। ଆଉ ଆମେ ତ ଦେଖି ନାଇଁ ପାରିଲୁ ଫ୍ରେଣ୍ଡସ୍, କାଏଁ କି ଆମର ବେଲେ ଜଲେ ନାଇଁ ଥିଲେ। ତାରପରେ ପ୍ରଭୁଙ୍କର ଆଗମନ ହେଲା, ଦେଖି ପାରୁଥିବ କେତେ ବଢ଼ିଆ। ଏଇ ଲୋକମାନେ ବି ୱେଟ୍ କରିଥିଲେ କି ଆକ୍ଚୁଆଲ ଭଗବାନର କେତେବେଲେ ଆସବା ବୋଲିକରି, ଭକ୍ତମାନେ ନା। ତାରପରେ ଏଣ୍ଟ୍ରି ହେଲା ଆମର ବଜରଙ୍ଗ ବଲିର। ତାରପରେ ଦେଖିପାରୁଥିବେ ଭଗବାନ ଶ୍ରୀ ରାମ ଲଲାଙ୍କର ବେଶରେ ଗୁଟେ ଜଣେ ବହେନଟେ କେତେ ମସ୍ତ ସଜେଇ ହେଇଥିଲେ। ତାରପରେ ଏଣ୍ଟ୍ରି ହେଲା ପ୍ରଭୁଙ୍କର। ଗୁଟେ ରଥ ଯାଉ ଯାଉ ଆଉ ଗୁଟେ ରଥ ବି ପଲେଇ ଆଇଲା, କେତେ ମସ୍ତ ଦେଖାଯାଉଛନ୍ ଆମର ରାମ ଲକ୍ଷ୍ମଣ ସୀତା। ଜୟ ଜୟ ଶ୍ରୀରାମ। ତାରପରେ ଦେଖୁଛ କି ନି, ଏଇଟା ପୁରା ବନମାନୁଷଟା ପାଗଲ ହେଇଗଲାନ ରେ ବୁଆ। ତ ଦେଖିପାରୁଥିବେ, ଏଇଟା ଭାଇ ବହେନ ମାନେ ସମସ୍ତେ ଏଇଟା ଡାନ୍ସ କରତେ, ଆଉ ଗୁଟେ ବି ଏଇଟା ରଥ ଯାଉଛେ। ତାରପରେ ଏଣ୍ଟ୍ରି ହେସି ଆମର ଓଡ଼ିଶା ଡିଜେ, ଯେ କିଙ୍ଗ ଅଫ୍ ଅଲ୍ ଡିଜେ, କାଁ ବୋଲଛ?